ସତ୍ୟ ଯୁଗ ହେବ ନାଇଁ କେଁ? ଆଗୋ ସେ ସତ୍ୟ ଯୁଗରେ ପାଦିକା ମୋରେ ଗୋ, ମୋର ନାମ ସତ୍ୟ ରୂପା। ସେ ସତ୍ୟ ଯୁଗରେ ପାଦିକା ମୋରେ ଗୋ, ମୋର ନାମ ସତ୍ୟ ରୂପା। ଜୟଣା ଦେବୀ ମୋର ମାତା ମା ମୋର ଗୋ, ସତ୍ୟାନନ୍ଦ ମୋର ପିତା। ମାମୁଁ ଗୋ, ସତ୍ୟ ହେଲା, ତାରପରେ କେନ୍ ଯୁଗ ଆସବା ଗୋ ପିଲା? ତାରପରେ ତ୍ରେତୟା ହେବା। ତ୍ରେତୟା ହେବା ନାଇଁ କେଁ? ହଁ, ହଁ, ହଁ। ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ଚନ୍ଦ୍ରମା ଦେବୀ ମୋର ମାତା ମା ମୋର ଗୋ, ବିଭୀଷଣ ପିତା ନାମ। ଚନ୍ଦ୍ରମା ଦେବୀ ମୋର ମାତା ମା ମୋର ଗୋ, ବିଭୀଷଣ ପିତା ନାମ। ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା ଗୋ ପିଲା। ତାରପରେ କେନ୍ ଯୁଗ ଆସବା ବୋଲୁଛେ? ସତ୍ୟ ଗଲା, ତ୍ରେତୟା ଗଲା। ହଁ ଗୋ ମାମୁଁ। ତାରପରେ ଆଏବା ଦ୍ୱିପହର। ମା ଗୋ, ଏଇ ଦ୍ୱିପହର ବୋଲି ଗୋଟେ ଯୁଗ ଥିସି କାଁ? ହଁ, ନା ବୋ ସଞ୍ଜୀବ, ତାରପରେ ଦ୍ୱିପହର ଆଏବା। ମାମୁଁ ଗୋ, ଦ୍ୱିପହର ନୁହେଁସେ ଗୋ ପିଲା, ଦ୍ୱାପର ଆଏବା। କାଣା? ଦ୍ୱାପର ଗୋ ମାମୁଁ। ହଁ, ହଁ, ହଁ। ଆଗୋ ଦ୍ୱାପର ଯୁଗରେ ଇ ଗୋପପୁରରେ ଗୋ, କୁଟିଲା ନାମେ ଜନମ। ଦ୍ୱାପରେ ଗୋପରେ ଜଟିଲା ଗର୍ଭରେ ଗୋ, କୁଟିଲା ନାମେ ଜନମ। ଭଦ୍ରସେନ ପିତା ନାମ ମାମୁଁ ମୋର ଗୋ, ଭଦ୍ରସେନ ପିତା ନାମ। ଭଦ୍ରସେନ ପିତା ନାମ ଗୋ ମୋର ମାମୁଁ, ଭଦ୍ରସେନ ପିତା ନାମ। ମାମୁଁ ଗୋ, ତାରପରେ କେନ୍ ଯୁଗ ଆସବା ଗୋ ପିଲା? ସତ୍ୟ ଗଲା। ହଁ। ତ୍ରେତୟା ଗଲା। ହଁ ଗୋ ମାମୁଁ। ଦ୍ୱାପର ଗଲା। ଦ୍ୱାପର ବି ଗଲା ଗୋ ପିଲା। ତାରପରେ ଆସବା କଲି। ମା ଗୋ, ତତେ ଦେମି ବଲି ରେ ପିଲା। କେନେ? ହେ ମୋର ମଙ୍ଗଳା ନେ ଦେମି। ଏ ମା, ହେନେ ନି ଦେବୁ। କାଏଁ ହେଲା? ଲୋକ୍ ଦେଖିଲେ ଖରାପ ଭାବବେ। କାଏଁ ହେଲା ଯେ? ମତେ ଯଦି ଦେବୁ କେନ୍ କେନ୍ ବୋଇଲେ ନି କାଁ? ହଁ। ମତେ କପା ବାରି ଦେବୁ ଯେ କପା ମୁଡା ମୁଡା। ଏ ଲାଜ ଲାଜ କାଢୁଆ। କିଏ ନି ଦେଖିବେ। ମାମୁଁ ଗୋ, ଆଗୋ ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ, ବଲ୍ଲଭୀ ନାମ ମୋର। ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ, ବଲ୍ଲଭୀ ନାମ ମୋର। ଲୀଳାବତୀ ମାତା ଜାଣ ମାମୁଁ ମୋର ଗୋ, ଭୈରବ ମୋର ପ୍ରିୟର। ଲୀଳାବତୀ ମାତା ଜାଣ। ଘିତି ମଧୁର। ଏ ଚାରି ଯୁଗରେ ଚାରି ନାମ ବୋଲି ଗୋ, ଜନ୍ମିଲି ଘିତି ମଧୁର। କୃଷ୍ଣ ମାନସରେ ପ୍ରାଣ ରହିଛି। କୃଷ୍ଣ ମାନସରେ ପ୍ରାଣ ରହିଛି। କହିବି ବିପିନ ଜାଲ ମୋର ମାମୁଁ, କହିବି ବିପିନ ଜାଲ। କହିବି ବିପିନ ଜାଲ ମୋର ମାମୁଁ, କହିବି ବିପିନ ଜାଲ। ମୋର୍ ନାଁ ହେଲା କେନେ ଗୋ ପିଲା? ହେଲା, ହେଲା। ସତେ। ହେଲେ କାଁ ହେଇଛେ ଜାନିଛ? କାଁ ହେଇଛେ? ଇ ପିଲା ଗୋ ମାମୁଁ। ହଁ। ଦେଖୁଛ କି ନି? ମୋର୍ ଲାଗି ମହରା ଖାଇଦେମୁ ବୋଲୁଛନ୍ ଗୋ ମାମୁଁ। କେ, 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 କେ ରେ କେ? ଇ ପିଲା ଗୋ ମାମୁଁ। ଏ ବୁଆ, ମହରା ନି ଖା। ମହରା ନି ଖା, ନିଶା ଲାଗବା। ସତେ? ହଁ। ସତେ ଖାଇଦେମୁ ବୋଲୁଛନ୍ ମାମୁଁ। ଖାଇଦେ, ଖାଇ, ତୁଇ ଖାଇବୁ ବୋଲେ ଖା। ତୁଇ ଖାଇବୁ ବୋଲେ ଚଲବା। ସତେ କାଁ? ହଁ, ହଁ। ଭଲ୍ ଯଦି ପାଉଛୁ, ହେ ରାଜା ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ହେ କେବେ ଧୋକା ନାଇଁ ଦେବୁ। ମହରା, ମହରା ଖାଇଦେମି ହେତ୍କେ ଜାନୁଥିବୁ। କାଁ କରବୁ? ମହରା ଖାଇଦେମି ଗୋ ମାମୁଁ। ମହରା ଖାଇଦେମି ଗୋ ପିଲା। କାଁ କରବୁ? ମହରା, ମହରା ଖାଇଦେମି ହେତ୍କେ ଜାନୁଥିବୁ। ମହରା ନାଇଁ ଖାଇବୁ। କାଏଁ ହେଲା ଯେ ନାଇଁ ଖାଏ? ମହରା ନାଇଁ ଖାଇବୁ ବୋଇଲି ଯେ। କାଏଁ ହେଲା? ଖାଇମି ତ। ମହରା। ହଁ। ମହରା ରେ। ହଁ। ଖାଇଦେଲେ, ଖାଇଦେଲେ, ଖାଇଦେଲେ ଗେହ୍ନା ଖାଇଯିବୁ। ନାଇଁ, ନାଇଁ, ଖାଉଛୁ। ନାଇଁ ଖାଇବୁ। ସତେ କି? କେନ୍ ପିଲାନି, ମୋର୍ ମନ୍ ନାଇଁ ନ ଗୋ ପିଲା। ହଁ। ହେ ଜିତେନ୍ ନ ମୋର୍ ମନ ଅଛେ ଗୋ ମାମୁଁ। ମୁଇଁ ଜାନୁଛେଁ। ମା ଗୋ, ତାକର ମାଡ଼ ଦେଖିଲେ ମୋର୍ ପାଡ଼ ବାହାରି ପଡୁଛେ ଗୋ ମାମୁଁ। ହାଡ଼ ଭାଙ୍ଗି ଯିବା। ଏ ଲାଜ ନାଇଁ। ମୁଇଁ ଜାନୁଛେଁ, ଜିତେନ୍ ନା ଧରୁଛି ସିନା। ହଁ? ହେଲେ ହେ ଗଣେଶର ଆଜ୍ଞା ଆର୍ ସେ ମହେଶର ଆଜ୍ଞା ନେ ତୋର ମନଟା ଅଛେ। ସତେ? ମୁଇଁ ଜାନଲି ନା। ମାମୁଁ ଗୋ, ତମେ କେନ୍ତା ମତେ ନା କାଁ ପଚରାଲେ କହିଦେଲେ ଗୋ ପିଲା। ହଁ, ହଁ, ହଁ। ହେଲେ ମୁଇଁ ହେଲା ଗୁଟେ କଥାଟେ ପଚରାମି ବୋଲୁଛି। ବା, ମକେ ଫୁନି କାଁଟା ପଚରାବୁ ନା ଆଡ଼େ? ମାମୁଁ ଗୋ, ତମେ ମୋର୍ ଭାଉଜକେ ଦେଖିଛ କାଁ ଗୋ ପିଲା? କାଁ ବୋଇଲୁ? ନାଇଁ, ନାଇଁ, କାଁ ବୋଇଲୁ? ମାମୁଁ ଗୋ, ତମେ ମୋର୍ ଭାଉଜକେ ଦେଖିଛ କାଁ ବୋଲୁଛ ଗୋ ପିଲା? ତୋର ବହୁ? ହଁ ଗୋ ମାମୁଁ। ହେ ମା, ତୋର ବହୁ ତ ତୋର ବହୁ। ତୋର ବହୁର ସେଟା ବି ନି ଦେଖି। ସେଟା ବୋଲେ? ତାର ଦୁଇ ଆଙ୍ଗୁଲ। ଦୁଇ ଆଙ୍ଗୁଲ ବୋଲେ? ତାର ତିନ୍ ଆଙ୍ଗୁଲ। ତିନ୍ ଆଙ୍ଗୁଲ ବୋଲେ କାଣା ଗୋ ସେଟା? ଚାର୍ ଆଙ୍ଗୁଲ। ମାମୁଁ ଗୋ, ଇ ଚାର୍ ଆଙ୍ଗୁଲ ବୋଲେ ଫେର୍ କାଣା ଗୋ ପିଲା? ତାର ପାଞ୍ଚ ଆଙ୍ଗୁଲ। ଛିସ୍ ଗୋ ମା, ଏଟା କାଣା ବୋଲୁଛେ? ନାଇଁ ବୁଝଲୁ? ନାଇଁ ଗୋ ମାମୁଁ। ଆରେ ଦୁଇ ଆଙ୍ଗୁଲ ବୋଇଲେ ହେଲା ପାସପୋର୍ଟ ଫଟୋ। ସତେ? ଆର୍ ତିନ୍ ଆଙ୍ଗୁଲ ବୋଲେ? ତିନ୍ ଆଙ୍ଗୁଲ ବୋଇଲେ ହେଲା ଇ-ଶ୍ରମ କାର୍ଡ। ମାମୁଁ ଗୋ, ଚାର୍ ଆଙ୍ଗୁଲ ବୋଲେ କାଣା ଗୋ ପିଲା? ଚାର୍ ଆଙ୍ଗୁଲ ବୋଇଲେ ହେଲା ଭୋଟ ଫଟୋ। ସତେ? ହଁ। ଆର୍ ପାଞ୍ଚ ଆଙ୍ଗୁଲ ବୋଲେ? ଆଧାର କାର୍ଡର ଫଟୋ। ତୁମେ ସତେ ନାଇଁ ଦେଖି? ନାଇଁ ବୋଇଲି ଗୋ ମୋର୍ ମା। ସତେ ଗୋ ମାମୁଁ। କେନ୍ ଆଡ଼େ ମୋର୍ ବହୁ ଘରେ ଗଲେ ଯେ ଗୋ ପିଲା, ମତେ ବାର ମିଛର ମିଛର ଲାଗି ଯାଉଛି। ଶୁନ୍ ତ। ମୁଇଁ ନି ଦେଖି। ହେଲେ ଆମର୍ ପାତ୍ର ବାବୁକେ ଟିକେ ପଚରାବୁ। ସତେ କାଁ? ମାମୁଁ ଗୋ। ଆରେ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ଏ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ମାମୁଁ ଗୋ, ଆରେ କିଏ କିଏ ତୋର ଲାଗଲେ ସରକାର ଠାନେ ରହୁଛ ରେ? ଓଏ ହୋଏ! ଆରେ କିଏ କିଏ ତୋର ଲାଗଲେ ସରକାର ଠାନେ ରହୁଛ ରେ? କାଁ ହଉଛ ବୋଲୁଛି? ହାମାଇ ଦେବୁ। ମାମୁଁ ଗୋ, ଆରେ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ଏ ବହୁ ରେ, ବହୁ ରେ, ତୁଇ କେନ୍ ଆଡ଼େ ଗଲୁ କହ ରେ? ଆରେ କିଏ କିଏ ତୋର ଲାଗଲେ ସରକାର ଠାନେ ରହୁଛ ରେ? ଆରେ କିଏ କିଏ ଭାବିଲି ଟୁଣରେ ପକା। କାହିଁକି ପକେତି ତତେ? ସତେ ଗୋ? ତୋର ଏନ୍ତା ବାଣୀ ଦେଖେଲା ଏ ବାଣୀ। ଓ। ମହେଶ୍ୱର ବାବୁ। ହଁ। ଗଣେଶ୍ୱର ବାବୁ। ଏ ଗୋ। କଥା ହେତେ ଘଡ଼େ। କାଁ ବୋଲବା? କାଁ ବୋଲବା? କାଁ ବୋଲବା ଟିକେ ଶୁନୁ। କାଁ ବୋଲବା ଗୋ ମାମୁ? ତିନଟା ଧାଙ୍ଗରି, ଚାରଟା ଧାଙ୍ଗରି, ଚାର ଭାଟି ସାଲ ବୁତଲ ଧର। ସତେ କହେବା? ହଁ। ସତେ କହେବା ଗୋ ମାମୁ? ଅଲବତ, ଅଲବତ। କହୁ ତ ଦେଖମା। ଖୋ, ମୋର୍ ମନ କେ ନାଇଁ ଗଲା ଗୋ ପିଲା। କେନ୍ତା ହେଲା ଯେ? ମୋର୍ ମନ ନାଇଁ ଗୋ ମାମୁ ହେନ୍ତା। ହେଟା ପହେଲାଟା ଯେ ପିଛଲି ଯାଇଥିବା। ସତେ। ଏଛେନ୍ ଦେଖ। ଦେଖୁନ୍ ତ। ଛି, କ୍ୟା ବାତ ରେ ମୋର୍ ବଡ଼ ମା। ଏନ୍ତା ଟିକେ ଟିକେ ଟାମଡ଼ୁଥିବୁ। ସତେ। ମତେ ବି ଲାଗବା। କେନ୍ତା ଲାଗ୍ସି ଗୋ ମାମୁ? ଏ ଲାଜ ରେ କାଢ଼ ତ। ମାମୁ ଗୋ, ହେଲେ କାଁ ହେଇଛେ ଜାନିଛ? କାଁ ହେଇଛେ? ନାଇଁ ପାରଲେ ଯୋଗୀ ବଲି ଭୀଷ୍ମ କରାଜନ, ବହୁରେ ଭୀଷ୍ମ କରାଜନ। ଆର୍ ତାର୍ ଝିକେ ଚୁରେଇ ନେଲେ ନନ୍ଦର ନନ୍ଦନ। ଆର୍ ନାଇଁ ପାରଲେ ଯୋଗୀ ବଲି ରାମ ଲଇଖନ, ବହୁରେ ରାମ ଲଇଖନ। ଆର୍ ସେ ସୀତାକେ ଚୁରେଇ ନେଲେ ଲଙ୍କାର ରାବଣ। ମାମୁ ଗୋ, ହେଲେ କାଁ ହେଇଛେ ଜାନିଛ? କାଁ ହେଇଛେ? ଆର୍ ତତେ ଯଦି ଚୁର୍ ଚୁରେଇ ନେବା କାଁ କରମି କହରେ? ଆର୍ ତତେ ଯଦି ଚୁର୍ ଚୁରେଇ ନେବା କାଁ କରମି କହରେ? ଏ ବହୁରେ, ବହୁରେ, ତୁଇ କେନ୍ ଆଡ଼େ ଗଲୁ କହରେ? ଏ ବହୁରେ, ବହୁରେ, ତୁଇ କେନ୍ ଆଡ଼େ ଗଲୁ କହରେ? ମାମୁ ଗୋ। ହେଲାନ, ହେଲାନ ଗୋ ପିଲା। ମତେ ନେଇ ଛାଡ଼, ମୁଇଁ ଯିମି ନ ଗୋ ମାମୁ। ଏ ମା, ଯିବାଟା ଜାତି। ହଏ, ହଏ। ଏ ମହାନନ୍ଦ ଆଜ୍ଞାକୁ ଟିକେ ଡର ଲାଗୁଛେ। କାଇଁ ହେଲା ଯେ ଗୋ ମାମୁ? କାଁ ହେଲା ଯେ ବୋଲେ ତାକର ବଂଶ ବିହା ହେଇଛେ କି ନାଇଁ, ସେ ଭଲ୍ ନାଇଁ। ଖୋ, ତୁମେ କାଁ ହେଲା ସବୁଦିନ ନାଇଁ ବୋଲସ ବୋଲୁଛି? କିଛି ନାଇଁ ଗୋ। ଏ ଦାଦା ଘର ସାଙ୍ଗେ ପଲାବୁ। ସତେ କାଁ? ହଏ। ସତେ ଗୋ ମାମୁ? ହଁ, ହଁ, ହଁ। ଆରେ ହଏ ଗୋ, ହଏ ଗୋ, ହଏ ଗୋ, ମୋ ରିକ୍ସାବାଲା ପିଲା। ମାମୁ ଗୋ, ଆରେ ନୂଆ ନୂଆ ବସିଛ ମୁଇଁ, ଧୀରେ ଧୀରେ ଚଲା। କିଛି ନାଇଁ ହଏ। ଆରେ ନୂଆ ନୂଆ ବସିଛ ମୁଇଁ, କଲେ କଲେ ଚଲା ଗୋ। ଆରେ ହଏ ଗୋ, ହଏ ଗୋ, ହଏ ଗୋ, ମୋ ରିକ୍ସାବାଲା ପିଲା। ଏ ନନି ନାଇଁ ଡର। ହଁ। ଏ ନନି ନାଇଁ ଡର। ଏ ନନି ନାଇଁ ଡର। ଏ ନନି ନାଇଁ ଡର, ନାଇଁ ଡର, ନାଇଁ ଡର, ନାଇଁ ଡର ରେ କସି ଅଏଲା। ଆରେ ଚାଟି ଲଙ୍ଗା ରଙ୍ଗା ମି ନାଇଁ ହୁଏ ହଲା ଝୁଲା। ସତେ କେଁ? ଆରେ ଚାଟି ରଙ୍ଗା ରଙ୍ଗା ମି ନାଇଁ ହୁଏ ହଲା ଝୁଲା ରେ। ହଁ। ମୁଇଁ ତ, ମୁଇଁ ତ, ମୁଇଁ ତ ଗା ରିକ୍ସାବାଲା ପିଲା। ଆରେ ହଏ ଗୋ, ହଏ ଗୋ, ହଏ ଗୋ, ମୋ ରିକ୍ସାବାଲା ପିଲା। ଆରେ ମୁଇଁ ତ, ମୁଇଁ ତ, ହଉଛୁ ଗୋ ପିଲା। ଏ ମା, ହେ ଜିତେନ ଯାହା କରୁଛେ ତାହା ହଉଛୁ ତୁଇ। ସତେ କେଁ? ଆର୍ ସିଟକେ ଛାଡ଼ି ଡଣେ ନେ ତୁଇ ମାରୁ ପାଣ୍ଡଲା, ମାରୁ ପାଣ୍ଡଲା। ଛାତି ହଉଛେ ମୋର୍ ଉପର ତଲ, ମା ଉପର ତଲ। ଛାଡ଼ି ଡଣେ ନେ ତୁଇ ମାରୁ ପାଣ୍ଡଲା, ମାରୁ ପାଣ୍ଡଲା। ଛାତି ହଉଛେ ମୋର୍ ଉପର ତଲ, ମା ଉପର ତଲ। ନାଇଁ ଛାଡ଼ ଗୋ, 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 ମୋର ରସିଆ ପିଲା। ଗଲା ତ ବସିଥିଲି। ବସିଥିଲି ସେ ପିଲା। ହଏ ଗୋ, ହଏ ଗୋ, ହଏ ଗୋ, ମୋ ରିକ୍ସାବାଲା ପିଲା। ହଏ ଗୋ, ହଏ ଗୋ, ହଏ ଗୋ, ମୋ ରିକ୍ସାବାଲା। ମାମୁଁ, ମୁଇଁ ତ ଯିବିନି ଗୋ ପିଲା। ଯା, ଯା, ଯା। ମାଇ ବାପା ହେଲେ କହବ ଗୋ ମାମୁଁ। ହଁ। ତମର ସୁରୁ ନନୀ ଖୋଜୁଥିଲେ ବୋଲବ ଗୋ। କାଁ ବୋଲବି? ତମର ସୁରୁ ନନୀ ଖୋଜୁଥିଲେ ବୋଲବ। ହଁ, କହିଦେମି ଯା। କାଁ ବୋଲବ କହ ତ? ତମର ସୁରୁ ନନୀ ଖୋଜଉଥିଲା ବୋଲବି। ଦେଖ, ହେନ୍ତା ବୋଲବ କାଁ? ହଁ, କାଁ ବୋଲବି ଯେ? ମାମୁଁ ଗୋ, ତମର ସୁରୁ ନନୀ ଖୋଜୁଥିଲେ ବୋଲବ। ହଁ, କହିଦେମି ଯା। କାଁ ବୋଲବ କହ ତ? ତମର ନନୀ ତମକେ ନୁରୁଥିଲା ବୋଲମି। ଓଏ, ହେନ୍ତା ବୋଲବ ଗୋ ମାମୁଁ। ହଁ, ଯା। ଟାଟା ଗୋ ପିଲା। ଟାଟା। ବାଇ ବାଇ। ଟାଟା।